ଜୟ ମା ସମଲେଇ। Welcome to my new vlog. ଆଜି ଯାଉଛୁଁ, ଆମର୍ ଗାଁର ମନ୍ଦିର ବୁଲି ଯାଉଛୁଁ। ମନ୍ଦିରର ସବୁ ଦେଖାମୁ। ଇହାଦେ ଇଟା ଆମର୍ ଗାଁ ଛକ୍କେ ଆଇଲୁନ, ଇଟା ଛକ୍କେ ଇହାଦେ ପହଞ୍ଚିମୁ। ଆର୍ ଆଗେ ମନ୍ଦିର ଦିଶୁଛେ, ଦେଖି ପାରୁଥିବେ ଆଗକେ। ଏଟା ହେଲା ମନ୍ଦିର ଆଗେ ଅଛେ। ଦେଖ, ଆର୍ ଇହାଦେ ପୁରା ଗେଟ୍ ପାଖକେ ପହଞ୍ଚିମୁ। ପୁରା ଗେଟ୍ ସାମ୍ନାକେ ଆଇଲୁ ଇଟା ଏବେ। ଆର୍ ଇହାଦେ ନିକା ଭଞ୍ଜା ଆମର୍ ନଡ଼ିଆ ଘିନି ଯିବେ ଦୁକାନକେ। ଦେଖୁଥିବ, ନଡ଼ିଆ ଏବେ ଭଞ୍ଜା ଏଟା ଘିନୁଛନ୍। ଏବେ ଘିନି ସାରିଲେ ଆମେ ଭିତରକେ ଯିମୁ। ଏବେ ଜଷ୍ଟ ଆମେ ଗେଟ୍ ଭିତରକେ ଏଣ୍ଟ୍ରି କଲୁନ ଏଟା। ସବୁଆଡ଼େ ବୁଲମୁ ଏଇଛେନ୍। ସବୁଆଡ଼େ ବୁଲମୁ ଏଟା ଆଜି, ସବୁ ମନ୍ଦିର ଦେଖାମୁ ଟିକେ ମିକିନୁ। ଆମର୍ ପଶ୍ଚିମ ଓଡ଼ିଶାରେ, ଆମର୍ ବଲାଙ୍ଗୀର ଡିଷ୍ଟ୍ରିକ୍ଟରେ ଏଇଟା ଭଲ୍ ଫେମସ୍ ମନ୍ଦିରଟେ ଆମର୍ ଗାଁଟା ଯେନ୍ଟା। ଏବେ ଆମେ ଭିତରକେ ଢୁକୁଛୁଁ, ମନ୍ଦିର ଭିତରକେ। ମନ୍ଦିର ଭିତରକେ ଢୁକୁଛୁଁ ସବ୍। ଦେଖ, ଏଟା ପୁରା ମନ୍ଦିର ଭିତରକେ ଆଇଛୁଁ, ଆଉ ଯେନ ପୁରା ଶିବ ଭଗବାନ ଅଛନ୍, ସେ ଭିତରକେ ଆଇଛୁଁ। ଏଟା ଭଞ୍ଜା ଏଟା ଭିତରକେ ପୂଜା କରିଛନ୍। ତାଙ୍କର ଆଜି ବାର୍ଥଡେ ଥିଲା ତ, ହେଥିଲାଗି ଆମେ ଯେଟା ମନ୍ଦିରକେ ଆଇଥିନୁ, ଭିତରକେ ଏଟା ବୁଲି ଆଇଛୁଁ ଏବେ, ଦେଖିପାରୁଛୁ। ଏଟା ଆମର୍ ଭଞ୍ଜା, ଏଟା ଭଲ୍ ମନ୍ନତ ମାଗିଛନ୍ ସେ, ଭଲ୍ ସେ ତାକର୍। ଆଉ ମନ୍ଦିର ଅଛେ ତାଲି, ଏଟା ଗୁଟେ ନ ମନ୍ଦିର ସରିଛେ। ପଙ୍କଜ ଭାଇର ବାର୍ଥଡେ ଆଜିକା, ହେଥିର ଲାଗି ଏଟା ମନ୍ଦିର ଆଜି ଯାଇଛୁଁ। ଆଏସୁଁ ମନ୍ଦିର, ବାକି ଆଜି ଟିକେ ସୋମବାରଟା କିନି ଭିଡ଼ କମିଗଲେନ, ନାହେଲେ ବହୁତ ଭିଡ଼ ଥିଲେ। ଦେଖ, ଏଟା ଭଞ୍ଜା ଯାଉଛନ୍ ମନ୍ଦିର ଭିତରକେ ଇହାଛିନିକା। ଏଟା ଆମର୍ ପଙ୍କଜ ଭଞ୍ଜା, ତାକର୍ ବାର୍ଥଡେ ଅଛେ ଯେ ଆଜକେ ମନ୍ଦିରକେ ଆଇଛନ୍। ଏଟା ଦେଖ, ମନ୍ଦିର, ସନ୍ତୋଷୀ ମନ୍ଦିର। ଦେଖୁଛ, ଏଟା ମାନେ ମନ୍ଦିର ପଛଆଡ଼େ ଏଟା ସବୁଆଡ଼େ ଦେଖଉଛୁ ଏଟା, ଦେଖିପାରୁଥିବ। ଇହାଛିନିକା ଏଟା ଏଠାନକେ ଯିମୁ, ଏଟା ଦେଖାମୁ। ଦେଖ, ଏଟା ମାନେ ଅଛେ ମନ୍ଦିର ଭିତରେ। ଏଟା ସବୁ ଏନ୍ତାଟା ମାନେ ଏଟା ବନା ହେଇଛେ ଏବେ ନୂଆଟା। ଦେଖ। ଇହାଛିନି ଏଟା ଯିମା, ଏଟା ଚଣ୍ଡୀ ମନ୍ଦିରକେ ଉପରକେ ଏଟା ଯିମା, ଦେଖମା। ଦେଖ, ଏଟା ମନ୍ଦିରଟା, ଚଣ୍ଡୀ ମନ୍ଦିରଟା ଏଟା ଉପରକେ ଆଇଛେ, ଦେଖ ଭଲସେ। ଆଉ ସାଇଡ୍ରେ ଦେଖମା, ଏଟା ଦେଖ, ସାଇଡ୍ରେ ଛୋଟ ଛୋଟ ମୂର୍ତ୍ତି ମାନେ ବହୁତ ଅଛନ୍, ମହାପୁରୁ ମୂର୍ତ୍ତି ମାନେ ଦେଖିପାରୁଥିବେ, ଛୋଟ ଛୋଟ ଏଟା ଭାଉଁରେ ଅଛନ୍ ପୁରା ସବୁଆଡ଼େ, ଏଟା ଚାରିଆଡ଼େ। ଦେଖ, ଦେଖଉଛେଁ, ଦେଖ। ଛୋଟ ଛୋଟ ମୂର୍ତ୍ତିଟା ଅଛେ ଭାଉଁରେ, ଦେଖିପାରୁଥିବେ। ଦେଖ ଭଲସେ ଏଟା। ଦେଖ, ଏଟା ମନ୍ଦିର ଭିତରେ ବୁଲୁଛେଁ, ଏଟା ମନ୍ଦିର ବାହାରେ ଏଟା ସବୁଆଡ଼େ ଦେଖଉଛେଁ, ଏଟା ଦେଖ। ଇଆଡ଼େ ଏଟା ସବୁ ଏଟା ଆମର ପଙ୍କଜ ଭଞ୍ଜା ଏଟା ବୁଲୁଛନ୍, ଏଟା ପଙ୍କଜ ଭଞ୍ଜା ତାଙ୍କର ଯେନ୍ ବାର୍ଥଡେ ଯେନ୍ ଅଛେ। ଆଉ ଇଆଡ଼େ ଆମର ସେ ଏଟା ଗୁଟେ ଅଛନ୍ ଦାଦାଟେ, ଦେଖ, ଏଟା ସବୁ ବୁଲୁଛନ୍, ଏଟା ସବୁଆଡ଼େ କିନ୍ଦରୁଛନ୍ ଏଟା ମନ୍ଦିର ଭିତରେ, ଯେ ଯେନ୍ ପାରଲା ବୁଲୁଛନ୍ ଏଟା। ଇଟା ହନୁମାନ ମନ୍ଦିରକେ ଇହାଁ ଯିମା ଚାଲ। ଆର୍ ଇହାଁ ଦେଖ, ଇଟା ହନୁମାନ ମନ୍ଦିର ଦେଖ, ଇଟା ହନୁମାନ ମନ୍ଦିର ଇଟା। ଇଟା ଇ ଭିତରେ ଅଛେ ହନୁମାନ ମନ୍ଦିରଟା। ଦେଖ, ହନୁମାନ ମୂର୍ତ୍ତି ଅଛନ୍, ଦେଖ ମହାପୁରୁ ଇଟା। ଦେଖ, ଦେଖିପାରୁଥିବ, ହନୁମାନ ମହାପୁରୁ ଅଛନ୍ ଇଟା। ଦେଖ। ଦେଖ, ଇଟା ଗଣେଶ ଭଗବାନଙ୍କ ମନ୍ଦିର ଇଟା। ଇଟା ଦେଖ, ଇଟା ଗଣେଶ ଭଗବାନ ଅଛନ୍ ମନ୍ଦିର ଇଟା। ଦେଖ, ଦେଖ, ଇଟା ଭିତରକେ ଯାଇଛୁଁ ଇଟା, ଦେଖ।